ଗୁଡ୍ ମର୍ଣ୍ଣିଂ, ନମସ୍କାର। ବାଜଲାନ ଘଡ଼ିରେ ପାଖାପାଖି 10। ମୁଇଁ ବନଉଛେଁ ଲଞ୍ଚ ଲାଗି, ଯେନ୍ଟାକି ଖାଇବାର୍ ଲାଗି ବନଉଛେଁ। ଆଉ ଆଲୁ ଆଉ ସଜନାର ଭଜା, ଯେନ୍ଟାକି ଇମନ୍‌କେ ଭଜା ଭୁଜି କଲେ ହିଁ ଭଲ୍ ଲାଗ୍‌ସି। ଆଉ ଗୁଟେ ଭେଜରା ପକେଇ ଦେଇଛେଁ, ଝୋଲ୍ ଝୋଲା କଲେ ଭଲ୍ ନାଇଁ ଲାଗେ। ହେଦିନ ବଡ଼ି ସାଙ୍ଗେ ଯେନ୍ ଭିଡ଼ିଓ ବନେଇଥିଲି, ବଡ଼ି ପକେଇକରି ବନେଇଥିଲି, ଜୁକଜୁକିଆ କରିଥିଲି, ମତେ ତ ଭଲ୍ ଲାଗଲା, ବାକି ଇମନ୍‌କେ ଭଲ୍ ନାଇଁ ଲାଗେ। ଇମନେ କହେଲେ ଟିକେ ଭଲ୍ ନାଇଁ ଲାଗବାର୍ ବୋଲି କରି, ଝୋଲ୍ ନାଇଁ କରବ, ଭଜା କରବ ବୋଲି କହେଲାକେ ମୁଇଁ ଆଜି ଝୋଲ୍ ନାଇଁ କରି କରି ଭଜା ବନେଇ ଦେଇଛେଁ, ସଜନା ଆଉ ଆଲୁର ଭଜା, ମସଲା ମୁସଲି ଦେଇକରି। ବାକି ଦେଖୁନ୍, ଗୁଣ୍ଡ ମସଲା ସବୁ ଦେଇଛେଁ। ଆଉ ଇଟା ହେଲା ଭତୁଆ ଶାଗ୍, ଯେନ୍ଟାକି ଇମନେ ଆଣିଥିଲେ ଆଉ ବନା ହବ ବୋଲି କରି ଆଜି କହିଛନ୍, ତ ମୁଇଁ ଏଟା ମୁଇଁ ବନଉଛେଁ। ଟିକେ ପରା ଶାଗ୍ ଏ, ଯେନ୍ଟାକି 20 ଟଙ୍କା ନେଇଥିଲା ପର୍ ଲାଗୁଛେ ଗୁଟେ ବିଡ଼ା, ସେଟା ବନଉଛେଁ। ଭାଜଲେ ଦେଖନ୍ କେତେ ହେଲା, କାର୍ ନାକେ ବନ୍ଦାବ କହନ୍ ଆପଣମାନେ। ଏନ୍ତା କରିକି ଶାଗ୍ ରାନ୍ଧଲେ କାଣା କହିହେବା। ତାର୍ ପରେ କଡ଼େଇଟା ବସେଇଛେଁ, ଯେନ୍ଟାକି ପୁରା ଦଗଦଗି ଯାଉଛେ। ଇଗ୍ନୋର କରବେ ଫ୍ରେଣ୍ଡ ମୋର୍ କଡ଼େଇକେ ଟିକେ ପ୍ଲିଜ୍, କାଏଁ ଯେ ନା ବହୁତ ଦିନ ପରେ ଏଇ କଡ଼େଇକେ ମୁଇଁ ୟୁଜ୍ କରୁଛେଁ। ତ କଡ଼େଇ ବସେଇଛେଁ, ତେଲ୍ ପକେଇଛେଁ, ତାର୍ ପରେ ସୋରଷ ଫୁଟନା ଦେଇଦେଲି, ପିଆଜ୍ ଗୁଟେ ଆଉ କଞ୍ଚା ମିର୍ଚା ଦୁଇଟା କାଟିକରି ପକେଇ ଦେଇଛେଁ, କାଏଁ ଯେ ନା କଞ୍ଚା ମିର୍ଚା ଟିକେ ହାଇ ଫାଇ ଅଛେ, ଯେନ୍ଟାକି ପୁରା ରିଚ୍ ଅଛେ। କାନ୍ ଆଡ଼େ ଧୂଆଁ ବାହାରି ପଡ଼ବା ଆଉ ନାକ୍ ଆଡ଼େ, ଆଖି ଆଡ଼େ ସବୁ ପାଣି ବାହାରି ପଡ଼ବା। ତ ଦେଖନ୍, ତାର୍ ପରେ ମୋର୍ ମା ଦେଇଥିଲା ଦେଶୀ ଚିଙ୍ଗୁଡ଼ି, ଯେନ୍ଟାକି ଶୁଖା ଚିଙ୍ଗୁଡ଼ି ଆଏ, ସେଟା ନେଇକରି ଆଇସିଥିଲି। ଆଉ ସେଟାକେ ମୁଇଁ ଆଜି ଇଟା ବନଉଛେଁ, ଯେନ୍ଟାକି ଜୁକଜୁକିଆ କର୍ମି ବଲାକେ ନେଇ କହେଲେ, ଆଉ ଏଟାକେ ବି ଶୁଖା ଶୁଖା ଭାଜ ବୋଲିକରି ଆମର ଗୁରୁଦେବ କହିଛନ୍। ତାର୍ ପରେ ଦେଖନ୍, ନୁନ୍, ମିର୍ଚା ଗୁଣ୍ଡ, ହଲ୍‌ଦି ଗୁଣ୍ଡ, ଟମାଟର ଗୁଟେ ଦେଇ ଦେଇ କରି ମୁଇଁ ଏଟାକେ ଶୁଖା ଶୁଖା କରିକିରି ଭାଜିଦେମି। ଆପଣମାନଙ୍କର ଲାଲ୍ ଝରୁଥିବାନ, ମତେ ଜଣା ଅଛି ଭଲ୍ ଭାବରେ। ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ମୁଇଁ ନିରୁପମା। ସ୍ୱାଗତ କରୁଛେଁ ଆପଣମାନକେ ମୋର୍ ଚ୍ୟାନେଲ୍‌କେ। କେନ୍ତା ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ। ତ ଚାଲିଛେ ମୋର୍ ଚିଙ୍ଗୁଡ଼ି ଭଜା। ଦେଖନ୍, ଚିଙ୍ଗୁଡ଼ି ଭଜା ବସେଇ ଦେଇଛେଁ। ଚିଙ୍ଗୁଡ଼ି ଭଜା ଉପରେ ଗୋଟେ କଥାଟେ ଅଛେ, ଯେନ୍ଟାକି ମତେ ଚିଙ୍ଗୁଡ଼ି ରାନ୍ଧଲା ଦିନେ ଦିନେ ସୋର୍ ଲାଗ୍‌ସି ହେ କଥା ସବୁ। ତ ଠିକ୍ ଅଛେ, ମୁଇଁ ଆପଣମାନଙ୍କୁ ପରେ, ମାନେ ଆପଣମାନଙ୍କ ସାଙ୍ଗେ ପରେ କଥା ହଉଛେଁ, ଭଜାଟା ହେଇଯାଉ। ପୁରା ଶୁଖା ଶୁଖା ହେଇକରି ଭଜା ହେଇଗଲା। ଆଉ ଇଗ୍ନୋର କରବେ ଟିକେ, ବେଶୀ ନାଇଁ ଦେଖବେ, ବେଶୀ ଦେଖଲେ ଟିକେ ଦୃଷ୍ଟି ଲାଗିଯିବା, ହେଁ, ପେଟ୍ ଦୁଖବା। ଶାଗ ଭଜା ହେଇଗଲା। ଭାତ୍ ଟିକେ ବିନି ଲାଗି ସକାଲେ ରାନ୍ଧିଥିଲି, ଯେନ୍ଟାକି ଏତ୍କି ଅଛେନ। ଆଉ ଇଟା ତ ଚିଙ୍ଗୁଡ଼ି ଭଜା ଏ, ହେଲା ସଜନା ଆଉ ଆଲୁ, ଏଟାକେ ବି ଟିକେ ଜୁକଜୁକିଆ ନାଇଁ କରିନ, ଶୁଖା କରିଦେଇଛେଁ। ଚିଙ୍ଗୁଡ଼ି ଭଜା ବି ଟିକେ ଦେଖେଇ ଦଉଛେଁ ଆପଣମାନକେ, ନଜର ନାଇଁ ଲଗାବେ, କଡ଼େଇକେ ଟିକେ ଇଗ୍ନୋର କରବେ। ବହୁତ ଦିନ ପରେ ମୁଇଁ ୟୁଜ୍ କରିଛେଁ। ଆଉ ଦେଖନ୍, ଇଆଡ଼େ ଭାତ୍ ବସେଇଛେଁ, ଯେନ୍ଟାକି ମୁଇଁ ସୁଇଚ୍ ଅନ୍ କରବାଟା ପାସରି ଦେଇଛେଁ। ତ ସବୁ ଶାଗ୍ ସୁଗା ସବୁ ବନେଇଦେଲି, ଯେନ୍ ଯେନ୍ଟା ବନାବାର ଥିଲା ବନେଇଦେଲି। ସବୁ ଶୁଖା ଶୁଖା ହେଇଯାଇଛେ, ଝୋଲ୍ ଝୋଲା ନାଇଁ କରିନ। ଦାଏଲ୍ ଟିକେ ବସାଲେ ହେବା ପରା ଲାଗୁଛେ, ଦାଏଲ୍ ଖାଇବାର୍ ଲାଗି ଇଣ୍ଟରେଷ୍ଟ ନାଇଁ ଦେବାର୍ ଇମନେ। ଆଉ ଦେଖନ୍, ଇଆଡ଼େ ଭାତ୍ ବସେଇ ଦେଇଛେଁ ନା ମୁଇଁ, ଆଉ କପଡ଼ା ଦୁଇ ଚାରିଟା ଅଛେ, ଧୋଇଦେବି, ଶୁଖେଇବି, ତାରପରେ ଆପଣମାନଙ୍କର ସାଙ୍ଗରେ ଭେଟ ହଉଛେ। ହଁ ଫ୍ରେଣ୍ଡ। କପଡ଼ାଟା ଧୋଇକରି ରଖିଦେଇଛେଁ, ତାକେ ନେଇକରି ଟଙ୍ଗେଇ ଦେବି ଖରାନେ। ତ ଫ୍ରେଣ୍ଡ, ଏବେ ତ ମାନେ ଭାତ୍ ଭୁତା ଗାଲିଦେଲି, ଆଉ ଟିକେ ବସି ପଡ଼ଲି, ଟିକେ ଟାୟାର୍ଡ଼ ଲାଗଲା ହେନ୍ତା ଏ। ତ ଆପଣମାନଙ୍କର ସାଙ୍ଗେ ଟିକେ ଗପି ନେସି ବୋଲିକିରି ଭାବଲି, ଆଉ ଗପସପ୍ ଟିକେ ହେଇଯିମା। ଆଉ ମତେ ଚିଙ୍ଗୁଡ଼ି ଭଜା କଲା ଦିନେ କେନ୍ କଥା ମନେ ପଡ଼୍‌ସି, ହେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଗୋଟେ ଘଟଣା ଘଟିଥିଲା, ଯେନ୍ଟାକି ଆମେ ଯେନ୍ ଆଗେ ଗୋଟେ ଘରେ ଥିଲୁ, ଫାଷ୍ଟ କରି ଯେତେବେଲେ ଇନୁ ଆସ୍‌ଲୁ, ହେତ୍‌କି ବେଲେ ଗୋଟେ ଘରେ ଥିଲୁ। ସେ ଘରର ଓନର୍ ଯେନ୍‌ମାନେ ଥିଲେ, ସେମାନେ ମାରୱାଡ଼ି ଲୋକ୍ ଥିଲେ, ଆଉ ଟିକେ ହାଇ ଫାଇର ଥିଲେ। ହେଲେ ବି ଆମେ ସେ ଘରେ ଥିଲୁ ନା, ତ ତାଙ୍କର୍ ଘରେ କେନ୍ତା କି, ଥରେ ମୁଇଁ ଚିଙ୍ଗୁଡ଼ି ଭଜା କରିଥିଲି, ତ ସେମାନେ ସେ ଓନର୍ ହଠାତ୍ ପଲେଇ ଆସ୍‌ଲେ ଆଉ କାଁ ବୋଇଲେ କି ଏନ୍ତା କପଡ଼ା ନାକରେ ଏନ୍ତା ଦେଇକରି କହିଲେ କି କାଣା ତମେ ବନେଇଛ ବୋଲିକରି କହିଲେ। ନାଇଁ, ମୁଇଁ ଚିଙ୍ଗୁଡ଼ି ଭଜା କରିଛେଁ ବୋଲିକରି କହିଲି, ଯେନ୍ଟାକି ହିନ୍ଦୀରେ ବତେଇଲି ସେମନକେ। ସେମାନେ କହିଲେ କି ଇସବୁ ଖାଇବା ଲୋକ୍ ଆମର୍ ଘରେ ନାଇଁ ରହେବ, ରୁମ୍ ଖାଲି କରବ, ନନଭେଜ୍ ଖାଇବା ଲୋକ୍ ଆମର୍ ଘରେ ନାଇଁ, ଏଲାଉ ନାଇଁ ସେ, ତମେ ରୁମ୍ ଖାଲି କରବ, ଯଦି ଖାଇବ ନନଭେଜ୍ ତ ରୁମ୍ ଖାଲି କରବ ବୋଲିକରି କହିଲେ। ଯେ କାଣା କହେବ ଲୋକମନକେ? ତ ମୁଇଁ ଆଉ କିଛି ନାଇଁ କହି, ଠିକ୍ ଅଛେ, ଆମେ ନାଇଁ ଖାଉଁ ବୋଲିକରି ଆମେ ବନ୍ଦ କରିଦେଲୁ। ସେ ବେଲରୁ ଚିଙ୍ଗୁଡ଼ି ଶୁଖୁଆ କି କେନ୍ଟା ବି ରାନ୍ଧବାର୍ ଲାଗି ଟିକେ କିଚ୍ କିଚ୍ ଲାଗ୍‌ସି ସେ ଘରେ ଥିଲା ସମୟରେ। ଏବେ ନାଇନ, ଏବେ ଇଆଡ଼େ ଆମେ ସବୁ କିଛି ଖାଇପାରୁଛୁଁ, କାଏଁ ଯେ ନା ଆମର୍ ପାଖେ ପାଖେ ବି ନନଭେଜ୍ ଖାଇବାର୍ ଲୋକ୍ ଖୁବ୍ ସାରା ଅଛନ୍। ତ ତ ଆମେ ତ ପିଲାବେଳୁ ଅଭ୍ୟାସ ହେଇଛୁ ନା କି ନି, ଛୋଟ୍ ବେଲୁନୁ ଅଭ୍ୟାସ ହେଇଯାଇଛୁ ନା ଖାଇବାର୍ ଲାଗି। ତ କାଁ କର୍ମୁ ଆରି? ତ ଯେନ୍ ସେ ଘରେ ଆମେ ଥିଲୁ, ହେତ୍କି ବେଲେ ସେମାନେ ଏନ୍ତା କହୁଥିଲେ, ନନଭେଜ୍ ଖାଇବା ଲୋକ୍ ରୁମ୍ ଖାଲି କର ବୋଲିକିରି କହୁଥିଲେ। ଆଉ ଚିଙ୍ଗୁଡ଼ି ଗୋଟେ, ଶୁଖୁଆ ଗୋଟେ, ଶୁଖା ମାଛ୍ ମୁଛି ଯାହା କିଛି ବି ଲୁଚେଇ ଛପେଇ ଖାଇବା ଜିନିଷଟା ନୁହେଁ। ଆଉ ସେଟା ବନାବ ତ ପୁରା ଘମକି ଯିବା, ପୁରା ମହଲ୍ଲା ପୁରା ମାନେ ଜାଣବେ କି ଲୋକ୍ ଇ ଘରେ ଚିଙ୍ଗୁଡ଼ି ରନ୍ଧା ହଉଛି କି ଶୁଖୁଆ ରନ୍ଧା ହଉଛି ବୋଲି। ବାକି ଚିକେନ୍ ମଟନ୍ ରାନ୍ଧଲେ ହେତ୍କି ବି ସ୍ମେଲ୍ ନାଇଁ ହୁଏ, ବାସ୍ନା ଫୁସ୍ନା ନାଇଁ ହୁଏ। ଆଉ ଇ ଚିଙ୍ଗୁଡ଼ି ଆଉ ଶୁଖୁଆ ମାଛ୍ ରାନ୍ଧଲେ ବହୁତ୍ ସ୍ମେଲ୍ ହେସି। ତ ସେମାନେ ନନଭେଜ୍ ନାଇଁ ଖାଉଁ ବୋଲିକିରି କହେସନ୍, ବାକି ସେମାନେ ନା ଯେନ୍ ଆଡ଼େ ମାନେ ମାର୍କେଟ୍ ପତର୍ ଯାଏସନ୍ ଆଉ କାର୍ ଭିତରେ ଟ୍ରେ ନେ ଟ୍ରେ ଗୁଟେ ଗୁଟେ ମାନେ ପୁରା ଟ୍ରେ ସେଟ୍ ପୁରା ଭର୍ତ୍ତି କରି କରି ଅଣ୍ଡା ନେଇକରି ଆଏସନ୍। ଆଉ ଇଆଡ଼େ ସିଆଡ଼େ ଦେଖିକରି ରୁମ୍ ଭିତରେ ସେମାନେ ପଲେଇ ଯାଏସନ୍। ଆଉ ନନଭେଜ୍, ଏବେ ଆମେ ନନଭେଜ୍ ଖାଉଛୁଁ, ମାନେ କେନ୍ ଜାଗାରେ ନନଭେଜ୍ ବନଉଛନ୍ କି କାଣା କରୁଛନ୍, ସେ ସ୍ମେଲ୍ଟା ଆମେ ଜାଣିପାରମୁ କି ନି? ତ ହେନ୍ତା ଆମେ ଜାଣିପାରସୁଁ ନା। ଆଉ ତାପରେ ଚିକେନ୍ ମଟନ୍ କିଛି ବି ରାନ୍ଧସନ୍ ଆଉ ସେନ ପୁରା ଗରମ ମସଲା ପୁରା କଡା କରିକି ପକେଇଦେବେ। ଆଉ ସେଟା ସ୍ମେଲ୍ ଯେନ୍ତା କି ବାହାରକେ ନାଇଁ ଯିବା, ହେନ୍ତା ସବୁ କବାଡ଼ ଝରକା ସବୁ କିଛି ବନ୍ଦ କରିକି ସେମାନେ ଖାଏସନ୍। ଏକ ତ ମାରୱାଡ଼ି ଥିଲେ, ବାକି ମାରୱାଡ଼ି ଲୋକ୍ ଥିଲେ ସେମାନେ, ଏବେ ବି ଅଛନ୍ ସେମାନେ, ବାକି ସେମାନେ ଦୁସରା ଲୋକକେ ମନା କରସନ୍। ଏନ୍ତା ଗୋଟେ କରଲେ ଟିକେ ଭଲ୍ ନାଇଁ ଲାଗେ କି ନାଇଁ? ଆଉ ଯଦି ନନଭେଜ୍ ଖାଇବା ଲୋକ୍ ଏଲାଉ ନାଇଁ, ତ ତମେ ଗୋଟେ ବୋର୍ଡ଼ ମାରିକିରି ରଖିଦେବାର କି ନାଇଁ, ଓନ୍ଲି ଭେଜ୍ ବାଲା ଇନ ରହିବେ, ନନଭେଜ୍ ବାଲା ନାଇଁ ରହିପାରନ୍ ବୋଲିକରି ଗୋଟେ ବୋର୍ଡ଼ ମାରିଦେବାର କଥା କି ନାଇଁ, ଓନ୍ଲି ଭେଜ୍ ବୋଲିକରି। ତ କାଣା କହେବ ସେମାନଙ୍କର ସାଙ୍ଗେ, ହେ କଥାଟା ଶୁଣଲା କିଲେ ମତେ ହସି ବି ଲାଗ୍ସି ଆଉ କଷ୍ଟ ବି ଲାଗ୍ସି। କାଏଁ ଯେ ନା ହେତେବେଲେ ହେ ଘରେ ଯେତେ ଟାଇମ୍ ତକ୍ ଆମେ ଥିଲୁ, ଯେନ୍ ତକ୍ ଆମେ ଥିଲୁ, ସେ ତକ୍ ଆମେ ଚିଙ୍ଗୁଡ଼ି ଶୁଖୁଆ କିଛି ବି ନାଇଁ ଖାଉଥାଇ। ହଁ, ଚିକେନ୍ ଟିକେ ଆନିକରି ବନେଇକରି ଖାଇ ଦଉଥିଲୁ। ଚିକେନ୍ ହେତ୍କି ସ୍ମେଲ୍ ନାଇଁ ହୁଏ କି ନାଇଁ, ହେଥିଲାଗି ଟିକେ ବନେଇକରି ଖାଇ ଖୁଆ ଦଉଥିଲୁ। ବାକି ହେଦିନ ହେନ୍ତା କହିଥିଲେ ସେ ଓନର୍ ଆଣ୍ଟି। ଆଉ କାଣା କହେବ, ସେମାନେ ଯେ ଖାଏବେ ଆଉ ଆମେ ଯେ ନାଇଁ ଖାଉଁ, ମାନେ ଆମେ ଖାଇଲେ ନନଭେଜ୍, ସେମାନେ ଖାଇଲେ ଭେଜ୍ ହେଇଯାଉଛେ କି, ସେ ଅଣ୍ଡା ଭେଜ୍ ହେଇଯାଉଛେ କି? ତ ରହିଲି ଫ୍ରେଣ୍ଡ, ଇ କଥାଟା କହେବାର୍ ଲାଗି ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ଚାହିଁଲି ଆଉ ସେୟାର କଲି। ଭିଡ଼ିଓ ଭଲ୍ ଲାଗଲେ ଲାଇକ୍ ଗୁଟେ କରବେ। ତ ରହିଲି, ବାଏ।